Hello friends, good morning. ଆଜିରର୍ କାମ୍ ଆସୁନ୍ ଜାନ୍ମା, କାଁ କାମ୍ ଅଛେ। ଦେଖି ପାରୁଥିବେ, ନାଲି ତ ଜୁଡ଼ା ହେଲାନ, କାଲି ଜୁଡ଼ି ସାଇଲୁଁ। ଆଜିର୍ କାମ୍ ଅଛେ, ଛଡ଼ କାମ୍ ଅଛେ। ଦେଖି ପାରୁଥିବେ, 12 mm ଛାଟ୍ କରାହେଇଛେ। ଆଜି ପ୍ଲିନ୍ଥ ବିମ୍‌ର ଛଡ଼ ବାନ୍ଧବାର୍ ଅଛେ। ଦେଖି ପାରୁଥିବେ, 12 mm ଛଡ଼ ଦଉଛୁଁ। କମେଣ୍ଟରେ ଟିକେ କହେବେ, 12 mm ଛଡ଼ ଦେଲେ ଭଲ୍ କି 16 mm ଛଡ଼ ଦେଲେ ଭଲ୍? ତାର୍ ସାଙ୍ଗେ 7-7ର ରିଙ୍ଗ ଦଉଛୁଁ। ଦେଖି ପାରୁଥିବେ, ଡବଲ୍ ଇଟା ଜୁଡ଼ା ହେଇଛେ, ସେଥିର୍ ଲାଗି 7-7ର ରିଙ୍ଗ ଦଉଛୁଁ। କମେଣ୍ଟରେ ଟିକେ କହେବେ, 7-7ର ରିଙ୍ଗ ଦେଲେ ଭଲ୍ କି 7-12ର ରିଙ୍ଗ ଦେଲେ ଭଲ୍, ଟିକେ କମେଣ୍ଟରେ ଟିକେ କହେବେ। ଲମ୍ବା 40 ଅଛେ, ଚଉଡ଼ା 30 ଅଛେ। କେତେ ଛଡ଼ ଆରୁ ରିଙ୍ଗ ଲାଗ୍ବା କହେବେ ଟିକେ। ଆଜି ଅଛୁଁ ମିସ୍ତ୍ରୀ ଜଣେ, ଲେବର୍ ଦୁଇ ଜଣ, ରେଜା ଦୁଇ ଜଣ ଅଛୁଁ। ଇନର୍ କାମ୍ ତ ଆଜି ବେଲେର୍ କାମ୍ ଅଛେ। ଦେଖି ପାରୁଥିବେ, ବାଇଣ୍ଡିଂ ସରିଗଲାନ। ଇ ସାଇଡ୍‌ର କାମ୍ ସଲା ଆଜି। ବେଲେ ଛଡ଼ ବାନ୍ଧଲୁ, ଆର ବେଲେ ଖାଇ ଖୁଆ କରି ଆର ସାଇଡ୍‌କେ ଯିମା। ଚାଲୁନ୍ ଦେଖମା। ଦେଖି ପାରୁଥିବେ, ନୂଆ ସାଇଡ୍‌କେ ଆସ୍ଲିନ। ଇନର୍ କାମ୍ ହଉଛେ ସେଣ୍ଟ୍ରିଂ ଖୁଲବାର୍ ଅଛେ। କାମ୍ ତ ସାଇଲିନ, ଦେଖି ପାରୁଥିବେ, ଭିଡିଓ ବନେଇ ନି ପାରଲି ଟିକେ। ଆମର୍ ଇଆଡ଼େ ପ୍ଲାଏରେ ସେଣ୍ଟ୍ରିଂ ହେସି, ଦେଖି ପାରୁଥିବେ, ତାର୍ ଉପରେ ଜରି ଦେସୁଁ। ଆପଣଙ୍କର୍ ଆଡ଼େ କାଏଁଥିରେ ସେଣ୍ଟ୍ରିଂ କରସନ୍, ଟିକେ କମେଣ୍ଟରେ ଟିକେ କହେବେ। ଆଜିରର୍ କାମ୍ ଏତ୍କି। ଆଜିରର୍ କାମ୍ ଭଲ୍ ଲାଗଲା ବେଲେ ଲାଇକ୍‌ଟେ, ସେୟାରଟେ, କମେଣ୍ଟ କରି କରି କହେବେ ଆଜିରର୍ କାମ୍ କେନ୍ତା ଲାଗଲା। ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବେ।